ଜୟ ମା ସମଲେଇ, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ ସକାଳ। ତ ଏଇଟା ସକାଲୁ ମୁଇଁ ସବୁ କବାର ବୁତା ସାରିକରି ସାରା ଏଇଟା ଉଠି ପଡ଼ଲା ବେଲେ ତାହାକେ ଉଠେଇ ଆନଲି। ଆଉ ତାହାକେ ଟିକେ ପାଉ କରିକରି ଗେଲ ଟିକେ କରି ନଉଛେଁ। କାଁ କରିକି ଛୁଆମାନେ ସକାଲୁ ଉଠତେ ଗଲା ବଡ଼ା ରକମ୍ କରସନ୍। ତ ତାହାକୁ ଟିକେ ପାଉ କରିକରି ଗେଲ କରିନେଲେ ଆଉ କିଛି ଟିକେ ଖୁଏଇନେଲେ ସେମାନେ ଆରାମସେ ଖେଲି ବସସନ୍। ତାରପରେ ସେମାନେ ଖେଲି ବସଲେ ଆରାମସେ କବାର ବୁତା କରୁଥ। ଆଉ ସକାଲର କବାର ବୁତା ତ ବହୁତ ଭିଡ଼ ହେଇଥିସି, ତ ସକାଲୁ ପେନ୍ ପଲେଇ ଆଏସି। ସକାଲୁ ପେନ୍ ପଲେଇ ଆଏସି ବେଲେ ମୁଇଁ ତାହାକୁ କହେସି ପେନ୍ ଟିକେ ଭରି ନିଅ କହିକରି। ସକାଲର କବାର ବୁତା ତ ଆପଣମାନେ ବି ଜାନିଥିବେ, ବହୁତଟି ପଡ଼ସି। ତାରପରେ ମୁଇଁ ଇଟା ଅନହନ୍ ବସେଇଥିଲି, ଉତରଉଥିଲି ବେଲେ ଏଇଟା ପୁରା ପେନ୍ ଗଞ୍ଜେଇ ପଡ଼ିଗଲା। ଆଉ ଥରେ ପୋଛା ମାରିଥିସି, ତ ଏଇଟା ମତେ ଡବଲ ପୋଛା ହେଇଯାଏସି, ଶୁଖି ଯାଏସି। ତ ଏଇଟା ଦେଖୁନ୍, ସକାଲୁ ପେନ୍ ଅନହନ୍ ବସେଇଥିଲି ଆଉ ତାରପରେ ଏଇଟା ସବୁ ପଡ଼ିଗଲା ବେଲେ ସବୁଆଡ଼େ କଞ୍ଚା ହେଇଯାଏସି। ତାରପରେ ନିନି ତାର୍ ମାମା ନିକେ ଯାଏସି, ଏନେ ତ ପଛିନ ବସିକରି ଖେଇ ନାଇଁ ବନେ, କାଁ କରିକି କଞ୍ଚା ହେଇଯାଏ ସବୁଆଡ଼େ, ତ ସେମାନେ ଦୁଆରେ ଖାଏସନ୍। ସୁଜି ବନେଇଥିସି, ଚାହା। ସକାଲୁ ତ ମୁଇଁ ଖୁଏଇ ନାଇଁ ପାରେ ହେଟା ଖାଉଛନ୍। ନିନିକେ ତ ତାର୍ ମାମା, ଦାଦା, ତାର୍ କାକା ମାନଙ୍କର୍ ସାଙ୍ଗେ ଖାଇଥିସି, ତାର୍ ବାପା ସାଙ୍ଗେ ଖାଇଥିସି। ଆଉ ମୋରଟା ତ ବହୁତ ଲେଟ୍ ହେସି, ତ ମୁଇଁ ଖୁଏଇ ନାଇଁ ପାରେ ବୁପରିକେ, କବାର୍ ବୁତା ଥି ମୁଇଁ ଘାଣ୍ଟି ହଉଥିସି। ତାରପରେ ଏନ୍ତା ତାର୍ ବାପା ଖାଉଛନ୍ ଯେ ହେଟା ଘେ ଡୁଙ୍ଗି ଦେଖୁଛି ତାହାକୁ, ଇଆଡ଼େ ଘେ ପଲେଇ ଆସୁଛି। ଦେଖୁନ୍ ତାର୍ କେତେ ରକମ୍। ଛୁଆମାନେ ଦିନେ ଦିନେ ବଡ଼୍ ହେଲେ ତାକର୍ ଅଲଗା ଅଲଗା ରକମ୍ ଦେଖବାର୍ କେ ମିଲସି, କେତେ ପ୍ରକାର ରକମ୍ ସେମାନେ କରସନ୍। ଛୋଟ୍ରେ ଥିଲେ ଯେ କେତେ ସୁନ୍ଦର୍ କଲେ କଲେ ବସିଥିସନ୍। ବହୁତ ରକମ୍ କରସି, ମୁହଁକେ କେନ୍ତା କରୁସି ଦେଖୁନ୍। ତ ଆମର୍ ଇନ ଟେଲର୍ ମେସିନ୍ ଶିଖଉଛନ୍, ତ ମୁଇଁ ଶିଖି ଯାଉଛେଁ ନୂଆ ନୂଆ ବେଲେ ଇଟା ପେପର୍ ପୁପରା ଟିକେ କାଟୁଛେଁ। କାଁ କରିକି ମତେ ଠିକ୍ ସେ ଟାଇମ୍ ନାଇଁ ମିଲେ, ବହୁତ କିଛି ନାଇଁ ନେଇପାରେ, ସଭେ ସିଲେଇ କରି ନେସନ୍। ବାକି ମୁଇଁ ଯାହା ବି ଟାଇମ୍ ପାଏସି, ଯେତ୍କି ବି କରିପାରସି, ମୁଇଁ ହେତ୍କି କରି କରି ନେସି। ଆଉ ସେ ଆଜ୍ଞା ବି କିଛି ନାଇଁ କହନ୍। ଆଉ ଇଟା ଟିକେ ଟାଇମ୍ ପାଇଲି ବେଲେ ଏଟା ଫ୍ରକ୍ ଗୁଟେ ବନଉଛେଁ। ତ ଇଟା ମୁଇଁ ଫ୍ରକ୍ ବନଉଛେଁ। ଆଉ ଇଟା ଫ୍ରକ୍ ଶିଖେଇଥିଲେ ବେଲେ ମୁଇଁ ନାଇଁ ସିଲିଥାଇ, ବନେ ଦିନ୍ ହେଇଗଲା, ହେଇଯାଇଥିଲାନ ବେଲେ ଇଟା ମୁଇଁ ଟାଇମ୍ ପାଇଛେଁ ବେଲେ ହେଟା ମୁଇଁ ସିଲି ନଉଛେଁ। ଆଉ ତାହା ହିଟରଟା ମୋର୍ ଛିଡ଼ି ଯାଏସି, କଏଲଟା ଚୁଲ୍ ଚୁଲା ଲଗେଇଥିସି ବେଲେ। ତାରପରେ ମୁଇଁ ବାହାରେ ଯାଇ ଜାଲସି, ନାଇଁ ଆସ୍ଲା ବେଲେ, ସାରାର୍ ବାପା ବି ନାଇଁ ଥେଇ ବେଲେ, ମୁଇଁ ବାହାରେ ଜାଲିକରି ଭାତ୍କେ ରାନ୍ଧି ନେସି। ତାରପରେ ସାରା ଲାଉ ଆଲୁ ଚନା ତରକାରୀ ବେଲେ ତାହା ମୁଇଁ ତରକାରୀ ତ ଭଲ୍ ଭାବେ ସିଝି ଗଲା ପରେ ତାହାକେ ମୁଇଁ ଉଲ୍ଚି କରି ତେଲ୍ ମସଲା ଦେଇ ଭଲ୍ ଭାବେ କଷି ନେମି। ଆଜ୍ ମୁଇଁ ଆପଣମାନଙ୍କୁ ଗୁଟେ ସତ୍ କଥା କହେବାର୍କେ ଯାଉଛେଁ କି ଟୁକେଲ୍ ବେଲେ ତମେ ଯେତେ ସୁଖେ ଥିବ, ବିହା ହେଲା ପରେ ହେତ୍କି ତମେ ବେଲେ କି ହେତ୍କି ତମକୁ କରବାର୍କେ ପଡ଼ିଥିସି କବାର୍ ବୁତା। ଟୁକେଲ୍ ଥିଲା ବେଲେ ତ ମା ଘରେ ଥିବ ତମେ, ଆଉ କିଛି କରବାର୍କେ ନାଇଁ ପଡ଼େ, ମୁଇଁ କିଛି ନାଇଁ କରୁଥେଁ। ଆଉ ଯେତେବେଲେ ଶାଶ୍ ଘର୍କେ ଆସ୍ଲି, ପହେଲା ପହେଲା ତ ମତେ କେତେ କଡ଼ା ଲାଗେ। ଯେନ୍ଟା ଏଛେନି ହେବିଟ୍ ହେଇଗଲାନ, ଆଦତ୍ ହେଇଗଲାନ, ବେଲେ ଏଛେନି ଆଉ କିଛି ନାଇଁ ଲାଗେ। ଲେକିନ୍ ନୂଆ ନୂଆ ମତେ ବହୁତ୍, ମୁଇଁ ବହୁତ୍ ଷ୍ଟ୍ରଗଲ୍ କରିଛେଁ ମୋର୍ ଲାଇଫ୍ରେ। ମୁଇଁ ଘରେ କିଛି ନାଇଁ କରୁଥେଁ, ଆଉ ଏନ୍କେ ଆସିକରି ସବୁ କଲା ବେଲେ ହେଥିର୍ ଲାଗି କହେସନ୍ କି ଟୁକେଲ୍ ମାନଙ୍କୁ ସବୁ କବାର୍ ବୁତା ଶିଖିଥିବାର୍ କଥା, ରନ୍ଧା ବଢ଼ା ସବୁ ଶିଖିଥିବାର୍ କଥା ମା ଘରେ। କାଁ କରି ଶାଶ୍ ଘର୍କେ ଯିବ, କଥା ଶୁନା ହେବାର୍ କେ ନାଇଁ ପଡ଼େ କହିକରି। ବାକି ମୁଇଁ ନାଇଁ ଶିଖିଥେଁ, ରନ୍ଧା ବଢ଼ା ବି ନାଇଁ ଶିଖିଥେଁ। ବହୁତ୍ ମୋର୍ ଲାଇଫ୍ରେ ବି ବହୁତ୍ ଷ୍ଟ୍ରଗଲ୍ କରିଛେଁ ବାକିରେ। ତ ମୁଇଁ ଏତ୍କି କହେବାର୍କେ ଚାହୁଁଛେଁ କି ଯେନ୍ ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଛ ଟୁକେଲ୍ ମାନେ, ତ ନିଜର୍ ମା ଘର୍ ଥିବାର୍ ତକ୍ ସବୁ କବାର୍ ବୁତା ଟିକେ ଟିକେ ଶିଖିଥିବାର୍ କଥା। ଆଉ ମେନ୍ କରି ତ ରନ୍ଧା ବଢ଼ା। କାଁ କରିକି ତମେ ଶାଶ୍ ଘର୍କେ ଯିବ, ଟୁକେଲ୍ ମାନଙ୍କର୍ ଭାଗ୍ୟେ ତ ଶାଶ୍ ଘର୍କେ ଯିବାର୍ଟା ନିହାତି ଏ। ତ ତମେ ଶାଶ୍ ଘର୍କେ ଯିବ ବେଲେ ତମେ ତ ଖଟ୍ବାର୍କେ ହିଁ ପଡ଼୍ବା। ତ ମେନ୍ ହେଲା ରନ୍ଧା ବଢ଼ା। ରନ୍ଧା ବଢ଼ାକେ ଭଲ୍ସେ ଜାନିଥିଲେ ହେଲେ, ନାଇଁ ରେ, ଆମର୍ ବୁଆସେନ୍ ଭଲ୍ସେ ରନ୍ଧା ବଢ଼ା ଜାନିଛେ କହିକରି କହେବେ ହେଲେ। ଆଉ ଭଲ୍ସେ ରାନ୍ଧିଦେସି ଆମର୍ ବୁଆସେନ୍ କହିକରି, ଆଉ ପେଟ୍ ଭିତରୁ ପ୍ରଶଂସାର୍ ପାତ୍ର ହେବ। ଆଉ ଏଜୁକେସନ୍କେ ବି ସେଟାକେ ଟିକେ ମେନ୍ କରି ଫୋକସ୍ କରବ। ଆଉ ତମେ ମାନେ ପଢ଼ିଥିବ, ଆଉ କିଛି ଗୁଟେ ଜବ୍ କରି କରି ଶାଶ୍ ଘର୍କେ ଗଲେ ତ ଆଗୋ ନାଇଁ କହନ, ଗୁଟେ ବଡ଼୍ ପାୱାର୍ ଏ। ତମର୍ ସଭେ ରେସ୍ପେକ୍ଟ କରବେ। କାଁ କରିକି ତମେ ଗୁଟେ ଜବ୍ କରୁଥିବ, ତୁମର ଟିକେ ପାୱାର୍ ଥିବା, ତ ସେଟାକେ ବି ଟିକେ ଜବ୍ ନାଇଁ କଲେ ବି ଆମର୍ ବୁଆସେନ୍ ଏତ୍କି ପଢ଼ିଛେ ତ ହେଲେ କହେବେ। ଆଉ ନିଜର୍ ଛୁଆ ପିଲାମାନଙ୍କର ଭବିଷ୍ୟତ୍ ତ ହେଲେ ବନେଇ ପାରବ, ତାହାକୁ ଭଲ୍ସେ ଟିକେ ଏଜୁକେସନ୍ ଦେଇକରି। ତ ହେତ୍କି ରହେଲା କଥା। ଏଜୁକେସନ୍ ସାଙ୍ଗେ ରନ୍ଧା ବଢ଼ା କବାର୍ ବୁତା କଲେ ଯେନ୍ଟା କି ଆମର୍ ଲାଇଫ୍ରେ ନେସେସରି ଏ। ତ ତରକାରୀ ଆମର୍ ଭଜା ହେଇଗଲା। ଭଲ୍ସେ ଭାଜି ନେଲା ପରେ ମୁଇଁ ତାହାକେ ଯେତ୍କି ପାଏନ୍ ଦେବାର୍ କଥା ହେତ୍କି ଦେଇନେଲି ଆଉ ତାହାକେ ଫୁଟ୍ବାର୍କେ ଛାଡ଼ିନେଲି।